ଭାଇରାଲ ହଉଛି ମଡର୍ଣ୍ଣ କୀର୍ତ୍ତନ। ଇଟା କିଛି ଦିନ ହେଲାନ ସୋସିଆଲ ମିଡିଆ, ୟୁଟ୍ୟୁବ, ଫେସବୁକ୍ ଆଉ ହ୍ୱାଟ୍ସଆପରେ ବହୁତ ଜୋରରେ ଭାଇରାଲ ହଉଛେ ଗୁଟେ ନୂଆ ଢାଞ୍ଚାର କୀର୍ତ୍ତନ। ରଙ୍ଗ ବେଶ୍ ଥିନ୍ କୀର୍ତ୍ତନ ମଣ୍ଡଳୀରେ ନାଚୁଛନ୍ ଗୁଟେ କୀର୍ତ୍ତନ ପାର୍ଟି। ଆମର୍ ସଂସ୍କୃତି ଆଉ ପରମ୍ପରା ଅତି ମଡର୍ଣ୍ଣ ହେବାର୍କେ ଯାଉଛେ। ସେ କୀର୍ତ୍ତନ ଦେଖବାର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଆମର୍ ଚ୍ୟାନେଲକେ ବି ସବସ୍କ୍ରାଇବ କରିଦଉନ୍, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ଏନ୍ତା ନୂଆ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଆପଣମାନକର୍ ଜାନକାରୀ ଲାଗି ବତେଇ ଦେବାର୍କେ ଚାହୁଁଛୁଁ ଯେ ଇଟା ଖାଲି ପହେଲା ରଙ୍ଗ ଡ୍ୟାନ୍ସ କୀର୍ତ୍ତନ ନାଇଁ ସେ। ଇତାର୍ ଆଗରୁ ମେ ମାସର 13 ତାରିଖ 2019 ମସିହାରେ ୟୁଟ୍ୟୁବରେ ଏନ୍ତା ରଙ୍ଗ ଡ୍ୟାନ୍ସଟେ ଭାଇରାଲ ହେଇଥିଲା। ଆପଣମାନେ ସେଥିରର୍ ବି ଝଲକ ଟିକେ ଦେଖିଦଉନ୍।